ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସଭେ ଭଲରେ ଥିବେ। ଆଉ ଏଇଟା ଦେଖୁନ୍, ମୁଁ ମାନେ ଯେନ୍ ଭିଡିଓଟା ଛାଡ଼ିଥିଲି, କାଲ୍ କି ପରଦିନ ଛାଡ଼ିଥିଲି ମୋର୍ ସୁରନାନ, ତାର୍ ପରର୍ ଭିଡିଓ ଆଏ। ବହୁତ ଭିଡିଓ ମାନେ ରହିଯାଇଛେ। ଏନୁ ଦେଖୁନ୍, ମୋର୍ ସାନ୍ ଭାଇ ଘରକେ ଯେନ୍ ଯାଇଥିଲୁ, ସେମାନେ ଚାରି ଭାଇ ଆନ୍, ଗୁଟେ ଭାଇ ଗାଁରେ ରହୁଛନ୍, ଆଉ ଏଇଟା 3 ନମ୍ବର ଭାଇ ଆନ୍, ତାଙ୍କର୍ ଘରକେ ଏଇଟା ଯାଇଛୁଁ। ଦେଖୁନ୍, ଆଉ ଏନୁ ଟିକେ ମତେ କହିଲେ ଟିକେ ଲେଥା ଟିକେ ରାନ୍ଧ ବୋଲିକିରି ରାନ୍ଧୁଥିଲି ଏଇଟା। ଆପଣମାନଙ୍କୁ ଦେଖେଇ ଦଉଥିଲି ତାଙ୍କର୍ ଘର୍ ଦ୍ୱାର୍ ଟିକେ, ମହାପୁରୁ ଘରଟା ଦେଖାଲି ଆଉ ପହିଲା। ଏନୁ ଦେଖୁନ୍, ମୁଇଁ ଟିକେ ଲେଥା ରାନ୍ଧି ଦଉଛେ ତାଙ୍କର୍ ଲାଗି। ସଭେ କହିଲେ ଭଲ୍ ଲାଗ୍ବା ରାନ୍ଧ। ଏଟା ଦୁଇ ନାନୀ ଆଉ ଭାଉଜ କରି ବସିଛନ୍। ଆଉ ଏଇଟା ମଝିଆ ନାନୀ ଯେନ୍ଟା କୋଲକାତାରେ ରହୁଛନ୍, ଏଇଟା ଭାଉଜ ଆନ୍, 3 ନମ୍ବର ଭାଉଜ। ତାର୍ ପରେ ଇନୁ ମସ୍ତ ଏନ୍ଜୟ କଲୁ, ସବୁ କଲୁ। ବହୁତ ଦିନ ପରେ ଭେଟ୍ ଘାଟ୍ ହେଲୁ ବୋଲେ ଭଲ୍ ଲାଗଲା। ଆଉ ଏନୁ ଦେଖୁନ୍, ଆମର୍ ନିନି ନଡ଼ିଆ କୁରୁଥାଏ, ପିଠା କର୍ମୁ ବୋଲିକିରି। ଏନ୍ତା ହିଁ ଦିନଟା ବିତିଗଲା। ତାପରେ ଏଇଟା ସକାଳୁ ମାନେ ତାଙ୍କର୍ ଘରର୍ ବାଟୁ ଏଇଟା ଟୁର୍ଟା ବନଉଛେ। ତାଙ୍କର୍ ଘରର୍ ଦେଖୁନ୍, ଏନୁ ପୂଜା ପାଠ କରିଛନ୍। ତାରପରେ ଏଇଟା ପଶିଯିବ, ଏନ୍ତା ଜଷ୍ଟ ପଶିଯିବ। ଏବେ ନୂଆ ଘରଟା ବନେଇଛନ୍। ତାପରେ ଏନୁ କିଚେନ୍ ଅଛେ। ଏନୁ ଯେନ୍ତା କି ମୁଇଁ ରାନ୍ଧୁଥିଲି, ଆପଣମାନଙ୍କୁ ଦେଖେଇ ଦଉଛେ। ଏଇଟା କିଚେନ୍ ଏ। ତାପରେ ଏନୁ କିଚେନ୍ ଏନ୍ତା ହିଁ ଅଛେ ସ୍ଲାବ୍ ଦେଇକିରି। ତାପରେ ଟିକେ ଆଗକେ ଏନ୍ତା, ବେଶୀ ତ ଜାଗା ନାନ, ହେନ୍ତା ଅଛେ। ଏନୁ ଡବଲ୍ ବେଡ୍ଟା ପଡ଼ିଛେ, ଏନୁ ଟିଭି ଅଛେ, କୁଲର୍ ଅଛେ, ସବୁ ଏନ୍ତା ଅଛେ। ଆଜବେଷ୍ଟର୍ ଦେଇଛନ୍। ଆଉ ଏନ୍ତା ବେଡ୍, ଏନ୍ତା ସବୁ ଘର୍ ଦ୍ୱାର୍ ଅଛେ। ତାରପରେ ଇନୁ ବି ଆଉ ଗୁଟେ ରୁମ୍ ଅଛେ ଏଇଟା ଏ, ଯେନ୍ତା କି ଫ୍ରିଜ୍ ଅଛେ, ଗଡରେଜ୍ ଅଛେ, ଇନୁ ସବୁ ଅଛେ ଏନ୍ତା। ଏନୁ ଦେଖୁନ୍, ଆଜବେଷ୍ଟର୍ ଇନୁ ବି ଦିଆ ହେଇଛେ। ତାପରେ ଫେର୍ ଆଉ ଗୁଟେ ଟିକେ ଗଲି ଅଛେ ଏଟା। ତାପରେ ଫେର୍ ଏଟା ପଲେଇ ଯିବ, ଏଟା ହଉଛି ବାଥରୁମ୍ ଏ। ଏଟା ଦେଖୁନ୍, ଏଟା ବାଥରୁମଟା ଏ। ତାପରେ ଇନୁ ଟିକେ ହେନ୍ତା ଜାଗା ଟିକେ ଅଛେ, ଯେନ୍ତା କି ଖୁରିଗିନା ମଜାମୁଜି କରିକିରି ବେସିନ୍ ବି ଅଛେ। ଇନୁ ସବୁ ଏନ୍ତା ସୁବିଧା ଅଛେ। ଏଟା ଆପଣମାନଙ୍କୁ ଦେଖେଇ ଦଉଛେ, ନାନୀ, ଯୁଡ଼େ ନାନୀ ଆଉ ଏଟା ଭାଉଜ କରି କାମ୍ କରୁଛନ୍। ଏଟା ତାଙ୍କର୍ ମହାପୁରୁ ଘର୍। ଆଉ ଏଟା ଦେଖୁନ୍, ତାଙ୍କର୍ ତୁଳସୀ ଗଛ୍ ବାହାରେ ସବୁ ଥୁଆ ହେଇଛେ। ତାପରେ ଏଟା ବଡ଼୍ ଭାଉଜ ତାଙ୍କର୍ ହୋମ୍ ଟୁର୍ ଟିକେ ଆପଣମାନଙ୍କୁ କରେଇ ଦଉଛେ। ତାଙ୍କର୍ ଟିକେ ବେଶୀ ଜାଗା ଅଛେ, ଯେନ୍ତା କି ବାଟେ ବାଟେ ତୁଳସୀ ଗଛ୍ ଅଛେ, ତୁଳସୀ ଗଛ୍ ପାଖେ ଏଟା ହଉଛି ତୁଳସୀ ଗଛ୍ ମାନେ ପୂଜା କରସନ୍। ପାଖେ ହଉଛି ଏଟା ତାଙ୍କର୍ ମହାପୁରୁ ଘର୍ ଆଏ। ଏଟା ମହାପୁରୁ ଘରଟା ଅଲଗା ଅଛେ ତାଙ୍କର୍, ଆଉ ଟିକେ ବେଶୀ ଜାଗା ତାଙ୍କର୍ ଅଛେ। ଏଟା ସବୁ ଇନଭର୍ଟର୍ ଲଗେଇଛନ୍ ସବୁ। ତାପରେ ଏଟା ମହାପୁରୁ ଘରର ପର୍ଦା ପଡ଼ିଛେ। ଏଟା ଗୋଟେ ଛୋଟେ ରୁମ୍ ଅଛେ, ଠିକ୍ ହେବା, ମହାପୁରୁ ଘର୍ ଲାଗି ଠିକ୍ ଅଛେ। ଏନୁ ମହାପୁରୁ ଘରଟା ଦେଖୁନ୍, ଏନୁ ବଡ଼ ଭାଉଜ ପୂଜା କରସନ୍। ତାପରେ ତାଙ୍କର୍ ବି ଏନ୍ତା ଅଛେ ଦେଖୁନ୍, ଆପଣମାନଙ୍କୁ ଟିକେ ଟିକେ ଦେଖଉଛେ। ଏନୁ ଗୋଟେ ଝରକାଟେ, ଛୋଟଟେ ଝରକା ଅଛି, ଯେନ୍ତା କି ସେ ଘରର ଆର ଫାଲକେ ଦେଖାଯିବା। ଦେଖୁନ୍, ତାଙ୍କର୍ ମହାପୁରୁକେ ଏନ୍ତା ସଜେଇଛନ୍। ତାରପରେ ଫେର୍ ତାଙ୍କର୍ ଇ ରୁମ୍ଟା ଛାଡ଼ିକି ଆର ରୁମ୍, ଫେର୍ ଆର ନିକେ ତାଙ୍କର୍ ରୁମ୍ଟା ଅଛେ। ଏଟା ମହାପୁରୁ ଘରଟା ଖାଲି। ଏଟା ବାହାରି ପଡ଼ଲି। ତାପରେ ଦେଖୁନ୍, ପାଖେ ଆଉ ଗୋଟେ ରୁମ୍ ଅଛି। ଏଟା ଘରକେ ଢୁକବେ କିନି ଏଠି ରୁମ୍ ଅଛି, ଆପଣମାନଙ୍କୁ ଦେଖେଇ ଦଉଛି। ଏନୁ ଏନ୍ତା କବାଟ ଖୋଲବେ। ଆଉ ପଶୁନ୍ ପଶୁନ୍ ଗୋଟେ ଛୋଟ ଚଢ଼େଇ ମାନେ ଅଛନ୍, ଚାର୍ ପାଞ୍ଚଟା କେତେଟା ଅଛନ୍ ଚଢ଼େଇ ମାନେ, ବହୁତ ସୁନ୍ଦର ଦେଖା ଯାଉଛନ୍। ଦେଖୁନ୍, ତାଙ୍କର୍ ବାଟଟା ଏନ୍ତା ହିଁ ଆଏ। ତାଙ୍କର୍ ବି ଏନ୍ତା ଗଲି ରାସ୍ତା ଅଛେ। ଆଉ ଏନ୍ତା, ଦେଖୁନ୍, ଏନ୍ତା ଅଛେ ତାଙ୍କର୍। ତାପରେ ଇନୁ ଛୋଟ ଛୋଟ ଚଢ଼େଇ ମାନେ ବହୁତ ବଢ଼ିଆ କଲରିଂ ମାନେ ରଖିଛନ୍, ବହୁତ ବଢ଼ିଆ ଲାଗଲା। ତାପରେ ଏଇଟା ଗୋଟେ ବେଡରୁମ୍ ଅଛେ ତାଙ୍କର୍, ଯେନ୍ତା କି ବେଡରୁମ୍ ଖଟ୍ ବି ପଡ଼ିଛେ। ଏଟା ହଉଛନ୍ ବଡ଼ ଭାଉଜ, ତାଙ୍କର୍ ଲୁଗାପଟା ସବୁ ଥୁଆ ହେଇଛେ। ଦେଖୁନ୍, ଏଇଟା କୁଲର୍ ଫୁଲର୍ ସବୁ ରଖା ହେଇଛେ। ଇନୁ ଟିଭିଟା ଅଛେ, ଭାଉଜଟି ବସିକି ଟିଭି ଦେଖୁଥିଲେ। ମତେ କହିଲେ, "କାଁ କରୁଛ?" ମୁଁ କହିଲି, "ତମର୍ ଘରର ହାଉସ୍ ଟୁର୍ କରୁଛୁଁ, ତମର୍ ଘର୍ ମାନେ ସବୁ ଟିକେ ଟିକେ ଦେଖେଇ ଦଉଛେଁ ମୋର୍ ଭିଡିଓରେ।" ଆଗ ଏତେ ଘର୍ ନାଇଁ ଥାଇ, ଏବେ ଏବେ ଘର୍ ସବୁ ବନେଇଛନ୍। ଥିଲା, ହେନ୍ତା ଛୋଟ ଛୋଟ ଥିଲା। ଏଟା ଅନ୍ଧାର ଥିଲା, ଲାଇଟ୍ ଟିକେ ଲଗେଇଦେଲି। ଇନୁ ବି ଗୁଟେ ବେଡରୁମ୍ ଅଛେ। ଦେଖୁନ୍, ଇନୁ ବି ଗୁଟେ ଖଟ୍ ପଡ଼ିଛେ, ସେନୁ ଗୁଟେ ଖଟ୍ ପଡ଼ିଥିଲା, ଇନୁ ଗୁଟେ ଖଟ୍ ପଡ଼ିଛେ। ତାଙ୍କର୍ ବି ଆଜବେଷ୍ଟର୍ ଅଛି। ଏଟା ଦେଖୁନ୍, ଏନ୍ତେ ହିଁ ଅଛେ। ଇନୁ ଫ୍ରିଜ୍ ଅଛେ, ସାଇଡ୍ରେ ଗଡରେଜ୍ ଅଛେ, ଫ୍ରିଜଟା ଅଛେ। ଦେଖୁନ୍, ଏନ୍ତା ହିଁ ତାଙ୍କର୍ ଘର୍ ଅଛେ। ତାପରେ ଏଟା କିଚେନ୍ ଆଏ। କିଚେନ୍ଟା ବି ବହୁତ ବଢ଼ିଆ ହେଇଛେ ତାଙ୍କର୍ ବି। ଜାଗା ଜାଣିକି ଘର୍ ଦ୍ୱାର୍ ବନେଇଛନ୍ ତାଙ୍କର୍। ଆଉ ଦେଖୁନ୍, ଏଟା କିଚେନ୍ ହିଁ ଏନ୍ତା ହିଁ ଅଛେ, ଆପଣମାନଙ୍କୁ ଦେଖେଇ ଦଉଛେ, ଦେଖୁନ୍। ତାଙ୍କର୍ ପଡ଼ିଛେ, ଏନ୍ତା ହିଁ ଅଛେ। ସମସ୍ତଙ୍କର୍ ଘର୍ ଭଲ୍ ଲାଗଲା। ଆଉ ଦେଖୁନ୍, ଏଟା ବାହାରି ଆଇଲି। ଫେର୍ ବରଣ୍ଡା ନିକେ ବାହାରି ଆଇଲି। ଇନୁ ହଉଛେ ଗଲିଟା ଅଛେ, ଇନୁ ୱାସିଂ ମେସିନ୍ ଗଲିଟାକେ ରଖିଦେଇଛନ୍। ତାପରେ ଇନୁ ହଉଛେ ବାଥରୁମଟା ଅଛେ ତାଙ୍କର୍, ଇନୁ ବାଥରୁମ୍ ଅଛେ। ଇନୁ ୱାସିଂ ମେସିନ୍ ଏନ୍ତା ହିଁ ଅଛେ। ଛୋଟେ ୱାସିଂ ମେସିନ୍ ଅଛେ। ଆଉ ଏଟା ଦେଖୁନ୍, ବାଥରୁମ୍ ଟିକେ ଅଛେ। ତାଙ୍କର୍ ଭଲ୍ ବାଥରୁମ୍ ଭଲ୍ କରି କରିଛନ୍, ଏନ୍ତା ସାବର୍ ଫାବର୍ ଲଗେଇକି ସବୁ ବାଥରୁମ୍ କରିଛନ୍। ତାପରେ ପଲେଇ ଆଇଲି ଘରକେ, ଫେର୍ ସାନ ଭାଉଜ ଘରକେ ପଲେଇ ଆଇଲି। ଆଉ ଇନୁ ଆସିକି ପିଠା ପୁଠି କରୁଥିଲୁ, ଗଢ଼ଲୁ, କହିଲୁ ଆଜି ପିଠା ଖାଏମା ବୋଲିକିରି। ଏଟା ଦେଖୁନ୍, ମୋର୍ ଭାଇର୍ ଝିଅ ମୋର୍ ଭିଡିଓ ନାଇଁ କର୍ ବୋଲିକିରି ଏଟା ମୁହଁକେ ଖାପି ଦେଇଥିଲା। ଏଟା ବଡ଼୍ ନାନୀ କରୁଛନ୍, ଆମେ ସେନୁ ଗଢ଼ୁଛୁ, ଆମେ ଦୁଇ ବହିନ୍ ଆଉ ଭାଉଜ କରି କରୁଛୁ। ଏନୁ ସବୁ ଦେଖୁନ୍, ପଲେଇ ଆସ୍ଲୁ ଆଉ ଜଣଙ୍କ ଘରେ, ଯେନ୍ଟା କି ମୋର୍ ମାଇଁ ହେବେ, ତାଙ୍କର୍ ଘରକେ। ଯେ ୟେଲୋ କଲର୍ ଶାଢ଼ୀ ପିନ୍ଧିଛନ୍, ତାଙ୍କର୍ ହେ ମାଇଁ ହେବେ, ତାଙ୍କର୍ ଘରକେ ପଲେଇ ଆଇଲୁ। ତାପରେ ରାକ୍ଷୀ ତ ଆସିଗଲାନ, ହେଥିର୍ ଲାଗି ଆଉ ତ ଯାଇ ନା ପାରୁ, ହେଥିର୍ ଲାଗି ରାକ୍ଷୀ ଧରିକି ଯାଇଥିଲୁ, ଭାଇମାନଙ୍କୁ ବାନ୍ଧିଦେଲୁ। ଏଟା ବଡ଼ ନାନୀ, 3 ନମ୍ବର ଭାଇ ଏଟା, 3 ନମ୍ବର ଭାଇ ବାନ୍ଧି ଦଉଛନ୍ ରାକ୍ଷୀ। ଆଉ ତ ଯାଇ ନା ପାରୁ ବୋଲିକି ସଭେ ଟିକେ ଟିକେ ବାନ୍ଧିଦେଲୁ, ଆମେ ଦୁଇ ବହେନ୍, ଆଉ ପଲେଇ ଆଇଲୁ। ରାକ୍ଷୀ ଦିନ ତ ଯାଇ ନା ହୁଏ ବାର୍ ବାର୍। ଏଟା ମୁଇଁ ଦେଖୁନ୍ ବାନ୍ଧି ଦଉଛେ। ଏନ୍ତା କରି ଦେଖୁନ୍ ବାନ୍ଧିଦେଲି। ତାପରେ ଆଉ ଯୁଡ଼େ ଭାଇ ଫେର୍ ଅଛନ୍ ପାଖେ ପାଖେ, ତାଙ୍କର୍ ବି ଭିଡିଓ ଆପଣମାନଙ୍କୁ। ଏଟା ବଡ଼ ଭାଇ ଆନ୍, ବଡ଼ ଭାଇକୁ ଏଟା, ବଡ଼ ଭାଇକେ ଫେର୍ ରାକ୍ଷୀ ବାନ୍ଧିଦେଲି। ଏଟା ବଡ଼ ନାନୀ ପହେଲା ବାନ୍ଧିଦେଲି, ତାପରେ ଏଟା ବଡ଼ ଭାଇ ରାକ୍ଷୀ ବନ୍ଧା ହଉଛେ। କାଁ କରି ସବୁବେଳେ ଆମେ ଯାଇ ନା ପାରବାର୍, ହେଥିର୍ ଲାଗି ରାକ୍ଷୀଟା ଫେର୍ 19 ତାରିଖ ଅଛେ, ବାନ୍ଧମୁ ବୋଲିକିରି ଇନୁ ବାନ୍ଧି ବୁନ୍ଧା ଦେଲୁ ଆଉ ପଲେଇ ଆଇଲୁ। ନହେନେ ପଠେଇ ଦେସୁଁ ରାକ୍ଷୀ ମାନେ। ଆଉ ସେ ଯେନ୍ ପିଠା କରିଥିଲୁ, ପିଠା ଟିକେ ଟିକେ ଖୁଏଇଦେଲୁ। ଇଟା ହଉଛି 2 ନମ୍ବର ଭାଇ, ସେଟା ବଡ଼ ଭାଇ, ଇଟା 2 ନମ୍ବର ଭାଇ। ଆଉ ପହିଲାରେ ଯେନ୍ ଆପଣମାନେ ଦେଖିଲେ, ହେଟା ହଉଛନ୍ ସାନ ଭାଇ। ଆଉ ଗୋଟେ ସାନଟେ ଅଛନ୍ ଭାଇ, ସେ ଲେକିନ୍ ଇନୁ ନା ରହେବାର୍, ଗାଁ ଥି ରହୁଛନ୍। ତିନି ଭାଇ ଇନୁ ରହୁଛନ୍, ଆଉ ଗୋଟେ ଭାଇ ସେଆଡ଼େ ରହୁଛନ୍ ଗାଁ ଥି। ଦେଖୁନ୍, ଭାଇମାନଙ୍କୁ ସବୁ ରାକ୍ଷୀ ରଖା ବାନ୍ଧିଦେଲୁ। ସେଟା ମୋ ଭେଣେଇ ଆନ୍ ବସିଛନ୍, ମୁଇଁ ଗଲି ବାନ୍ଧିଦେଲି, ନାନୀ ବାନ୍ଧି ସାରିଲେ ମୁଇଁ ବାନ୍ଧିଦେଲି। ଆଉ ଭଲ୍ ଲାଗଲା, ଏନ୍ତା ହିଁ ବହୁତ ଦିନ ପରେ ଆଇଲୁ, ଏଟା ଦେଖଲୁ, ଚାହିଁଲୁ, ବହୁତ ବଢ଼ିଆ ଲାଗଲା। ଆଉ ଭଲ୍ ଲାଗଲା, ଭାଇମାନଙ୍କରନୁ ଭେଟ୍ ହେଲୁ। ଆଉ ଆମେ ଆସିକିରି, ମାନେ 3 ନମ୍ବର ଭାଇ ପାଖରେ ଅଟକିଲୁ, କିନ୍ତୁ ସବୁ ଭାଇମାନେ ତରକାରୀ ସମସ୍ତଙ୍କ ଘରକୁ ଡକା ଉକା କରିକି ଆମେ ସମସ୍ତଙ୍କ ଘରେ ଦିନେ ଦିନେ ଖାଇ ଖୁଆକି ସବୁ ଆଇଲୁ। ଭଲ୍ ଲାଗଲା, ସବୁ ଗୁଟେ ଠାନେ ବି ଖାଉଥିଲୁ ଆମେ ମିଶିକିରି। ଏନ୍ତା ହିଁ ଆମର୍ ଦିନଟା କଟିଗଲା। ବୋଲବମ୍ ଯାଇଥିଲେ, ଆପଣମାନଙ୍କୁ ଦେଖେଇଥିଲି ଭିଡିଓ ମାନେ ସବୁ। ଆଉ ମୋର୍ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ଲାଇକ୍, ସେୟାର କରବେ, କମେଣ୍ଟ ବି ଦେବେ। ଆଉ ଏନ୍ତା ହିଁ ଆମର୍ କଟିଗଲା। ତାପରେ ତିନି ଭାଉଜ, ଏଟା ବଡ଼ ଭାଉଜ, ଏଟା ଟିକେ ଦେଖୁନ୍, ଏଟା ମଝିଆ ଭାଉଜ, ଆଉ ଏଟା ସାନ ଭାଉଜ। ସମସ୍ତେ ବସିକି ଏନ୍ଜୟ କରି ଖାଇଲୁ। ଆଉ ନାନୀଟା ଇଆଡ଼େ ବସିଛନ୍। ଆଉ ଏଇଟା ହଉଛି ସେ ଯୋଉ ବଡ଼ ଭାଇଙ୍କ ଝିଅ। ସମସ୍ତେ ଇନୁ ବସିକି ଏନ୍ଜୟ କଲୁ, ଖାନା ପିନା କଲୁ। ଆମେ ଖାଇସାରିଥିଲୁ ନ, ହେଥିର୍ ଲାଗି। ଖାଇସାରିଥିଲୁ ନ। ଦେଖୁନ୍, ଖାନା ପିନା ବି ହେଇଗଲାନ। ଇନୁ ମାନେ ଚାଲିଥିଲା କଥାବାର୍ତ୍ତା ସମସ୍ତେ, ଆମେ ପଲେଇ ଯିମୁ ବୋଲିକିରି ସବୁ କଥାବାର୍ତ୍ତା ଚାଲିଥିଲା ସମସ୍ତଙ୍କର। ଆଉ ଏନୁ ଆମେ ପଲେଇ ଆସ୍ମୁ ବୋଲିକିରି ବଡ଼ ନାନୀକି ବି ଖୁଏଇ ଦଉଥିଲେ, ମତେ ବି ଖୁଏଇ ଦଉଥିଲେ। ମୁଁ ଖଟ ଉପରେ ବସିଥିଲି, ମୁଁ ତଳେ ବେଶୀ ବସି ନାଇଁ ପାରେ ବୋଲି ଖଟ ଉପରେ ଥିଲି। ନାନୀ ଖୁଏଇ ଦଉଥିଲେ, ବଡ଼ ନାନୀକୁ ବି ଖୁଏଇ ଦଉଥିଲେ ସମସ୍ତେ। ଇନୁ ସବୁ ଭେଟ୍ ଘାଟ ହେଇକିରି ବହୁତ ଭଲ୍ ଲାଗଲା ସମସ୍ତଙ୍କୁ ଭେଟ୍ ହେଇକିରି। ବହୁତ ଦିନ ପରେ ଆମେ ଏଇଟା ଯାଇଥିଲୁ। ଏଟା ଗଲେ ବଡ଼ ଭାଉଜ ଆଉ କ'ଣ କ'ଣ ରୁଟି ପରଟା କ'ଣ ଖାଇବ କହିକି ଆଣିଦେଲେ। ଖାଇଦିଅ, ଖାଇଦିଅ ମତେ କହୁଥାନ୍। ମୁଁ ଉପରେ ଥିଲି, ଖଟ ଉପରେ। ଦେଖୁନ୍, ମତେ ଖୁଏଇ ଦଉଥିଲେ, ମୁଁ ଉପରେ ଥିଲି। ଏନ୍ତା କରିକିରି ଆମର୍ ଦିନଟା ପଳେଇଗଲା। ଦିନ 2-4 ଦିନ ରହିଗଲୁ, ଆଉ ପଲେଇ ଆଇଲୁ ତାର୍ ପରେ। ଆଉ ବହୁତ ଦୁଃଖର କଥା, ଯେନ୍ ଦିନ ପଲେଇ ଆଇଲୁ, ମୋର୍ ଭାଇ ଏକ୍ସପାୟାର୍ଡ କରି ଯାଇଥିଲେ, ବଡ଼ମାର ପୁଅ।